ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶିବାନୀ, ଆପଣମାନକୁ ମୋର ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ କରୁଛେଁ। ଗୁଟେ ଫଙ୍କସନ ହେବାର କେ ଯାଉଛେ ଆମର ଫ୍ୟାମିଲିରେ ବହୁତ ଜଲଦି, ଆଉ ସେଟା ହେଲା ମୋର ପୁତରାର ବରୁଘର ହେବାର କେ ଯାଉଛେ। ତ ମୋର ପୁତରାର ବରୁଘରରେ ଆମେ କେନ୍ତା ମଜା କରୁଛୁ, କାଣା କାଣା କରୁଛୁ, ସେଟା ଆପଣଙ୍କୁ ନିଶ୍ଚୟ ଦେଖାମି, ସବୁ ବତାମି। ବତାବାର ଆଗରୁ ମୁଇଁ ଆପଣମାନକୁ ଇଟା ଦେଖାମି ନିଶ୍ଚୟ କି ଆମର ଘରେ କେନ୍ତା କାଣା ପ୍ରିପାରେସନ ହଉଛି। ଯେ ସବୁବେଲେ ମୁଇଁ ଯେନ୍ତା ଆପଣମାନକୁ କହିଥିଲି, ଆମେ ପ୍ରି ପ୍ରିପାରେସନ ଲାଗି ଆଘ ଭାବସୁଁ। ବେଲେ ଏଛନିକା ମୁଇଁ ମୋର୍ ମା କେ ମେହେନ୍ଦି ମଖାମି। ଅଲରେଡି ଗୁଟେ ହାତେ ମେହେନ୍ଦି ମଖେଇ ସାରିଛେଁ ଏଣ୍ଡ ନେକ୍ସଟ ହାତେ ମେହେନ୍ଦି ମଖାମି। ଏଣ୍ଡ ମୋର୍ ମା କେ ଟିକେ ଟିକେ ଦେଖିଦଉନ୍, ମୋର୍ ମା ଟିକେ ସୁନ୍ଦରୀ ସୁନ୍ଦରୀ ଦିଶୁଛେ, ଶ୍ୟାମ୍ପୁ କରିଛେ। ମା, ଟିକେ ହାଏ କରିଦେ ମୋର୍ ଭିଉଅର୍ସ ମାନକୁ। ମେହେନ୍ଦି, ହାଏ। କେନ୍ତା ହାଏ? ହାଏ। ତୋର ମେହେନ୍ଦି ଟିକେ ଦେଖେଇ ଦେ। ଏନ୍ତା କି ଟିକେ ଦେଖା, ପାଖୁ ଦେଖା, ହଁ। ତ ଏତ୍କି ମୁଇଁ ଇଟା ମୋର୍ ମା କେ ଲଗେଇ ଦେଇଛେଁ ମେହେନ୍ଦି। ଆଉ ତାରପରେ ମୁଇଁ ତାର୍ ଆର ହାତେ ମେହେନ୍ଦି ଲଗାମି ଏଣ୍ଡ ବୋଧେ ମୋର୍ ବହେନ କେ ବି ମେହେନ୍ଦି ଲଗାମି। ତ ବହୁତ ସାରା କଥା ଲାଗିଦେଲି। ତ ଯାଅ ଦେଖମା କି ମୁଇଁ ମେହେନ୍ଦି କେନ୍ତା କରି ଲଗଉଛେଁ ବୋଲିକରି। ଆଉ ଇନୁ ବସି ପଡ଼ଲି ମୁଇଁ ମୋର୍ ଡ୍ୟୁଟି କରବାର୍ ଲାଗି। ଡ୍ୟୁଟି ମାନେ ହେଲା ମୋର୍ ମେହେନ୍ଦି ଡ୍ୟୁଟି କରବାର୍ ଲାଗି। ଆଉ ଏଟା ଦୁଇ ମା ଝି ଟିଭି ଦେଖି ଦେଖି ବଢ଼ିଆ ସେ ଆରାମ ସେ ମେହେନ୍ଦି ଲଗଉଛୁ। ସମସ୍ତଙ୍କୁ ସରସ୍ୱତୀ ପୂଜାର ଗୁର୍ଦୁଟେ ଶୁଭେଚ୍ଛା ଆଉ ଶୁଭକାମନା। ସରସ୍ୱତୀ ପୂଜା ବେଲେ ସବୁବେଲେ ମତେ ମନେ ପଡ଼ସି, ଆପଣମାନଙ୍କୁ ବି ମନେ ପଡୁଥିବା ସ୍କୁଲ। କାଁ କରି ସ୍କୁଲରେ, ସମସ୍ତଙ୍କର ସ୍କୁଲରେ ବହୁତ ବଢ଼ିଆ ସରସ୍ୱତୀ ପୂଜା ମନା ହେସି। ଆଉ ଯେହେତୁ ଆମେ ତ ସ୍ପେଶାଲି ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିରର ଛୁଆମାନେ ଆଉ ବେଲେ ଆମର୍ ସ୍କୁଲରେ ତ, ଶିଶୁ ମନ୍ଦିର ସ୍କୁଲରେ ତ ସରସ୍ୱତୀ ପୂଜା ଡେଫିନେଟଲି ମନା ହେସି ଆଉ ବହୁତ ହି ବଢ଼ିଆ ସେ ମନା ହେସି। ବେଲେ ସରସ୍ୱତୀ ପୂଜା ବେଲେ ସବୁବେଲେ ଯେହେତୁ ସ୍କୁଲ କଥା ମନେ ପଡ଼ସି, ସେ ସ୍କୁଲରେ ମତଲବ ଧବଳ ଏନ୍ତା ହ୍ୱାଇଟ୍ ଧବଳ ଗଣବେଶରେ ଯିବାରଟା, ପୁଷ୍ପାଞ୍ଜଳି ଦେବାରଟା, ଭୋଗ ନେବାରଟା, ଇ ସବୁ ଜିନିଷ କଥା ମାନେ ସବୁ ମନେ ପଡ଼ି ଆସି। ବଟ୍ ମୋର୍ ସ୍କୁଲ ଡେଜ୍ ତ ବହୁତ ଆଗରୁ ପଲେଇ ଗଲା। ଏଟା ଦେଖୁନ୍, ମୋର୍ ବହି ପତ୍ର ଏନ୍ତା ସଜେଇକିରି ମୁଇଁ ରଖିଦେଇଛେଁ। ସବୁଥର ଗଣେଶ ପୂଜା, ସରସ୍ୱତୀ ପୂଜାରେ ଏନ୍ତା ବହି ପତ୍ର ଟିକେ ଟିକେ ପୂଜା କରସି। ଏଟା କିଏ ଜାନେ ମତେ କିଏ ଶିଖେଇଥିଲା ଯେ ନାଇଁ ଜାନି, ବଟ୍ ପୂଜା କରସୁ ଶାଲିନୀ ଆଉ ମୁଇଁ ଦୁହି ଜଣ ପୂଜା କରସୁ। ବଟ୍ ଆଜି ମୁଇଁ ମୋର୍ ବହେନ ଆଡୁ ପୂଜା କରିଦେମି, ତାର୍ ବହି ବି ପୂଜା କରମି, ମୋର୍ ବହି ବି ପୂଜା କରମି। ଆଉ ଇଟା ଆପଣ ମାନେ ବି ବୋଧେ ପୂଜା କରୁଥିବେ, ଯେନ୍ ମାନେ ବି ପୂଜା କରସନ୍ ସରସ୍ୱତୀ କି ଗଣେଶ ପୂଜାରେ ତାଙ୍କର ବହି ମାନକୁ, ମତେ କମେଣ୍ଟ ସେକ୍ସନ ରେ ବତେଇଦେବେ କି ଆମେ ମାନେ ବି ସରସ୍ୱତୀ ପୂଜାରେ ପୂଜା କରସୁଁ ବହି ପତର ବୋଲିକିରି। ଏନିୱେଜ, କାଲିକା ମୁଇଁ ମେହେନ୍ଦି ମଖେଇଥିଲି ମୋର୍ ମା କେ, ଆଉ ତାର୍ ମେହେନ୍ଦି ବି ରଚି ଗଲାନ, ତ ତାର୍ ମେହେନ୍ଦି ଦେଖାମି, ଆଉ ମୋର୍ ବହେନ କେ ବି ମେହେନ୍ଦି ମଖେଇଛେଁ, ହେଟା ମାନକୁ ବି ଆପଣ ମାନଙ୍କର ସାଙ୍ଗେ ସେୟାର କରମି। ଆଉ ମୁଇଁ ଯେନ୍ତା କହିଥିଲି କି ଆମର୍ ଫ୍ୟାମିଲିରେ ଗୁଟେ ଫଙ୍କସନ ଟେ ଅଛେ ବୋଲିକରି, ତ ସେ ଫଙ୍କସନ ର କେନ୍ତା କାଣା ହଉଛେ ସବୁ ଆପଣ ମାନକୁ ଦେଖାମି। ବଟ୍ ତାର୍ ଆଗରୁ ଯାଉଁ, ଯେହେତୁ ଆଜି ସରସ୍ୱତୀ ପୂଜା ଏ, ପୂଜା ଟିକେ କରିଦେମା ମହାପ୍ରଭୁଙ୍କର ପାଖେ ବହି ପତର କେ। ବେଲେ ଇଟା ମୋର୍ ମହାପ୍ରଭୁ କୁଠି ଏ। ଆପଣ ମୋର୍ ଯଦି ଦିୱାଲୀ ବାଲା ଭିଡିଓ ଦେଖିଛନ୍, ଦିୱାଲୀର ଭ୍ଲଗ ଦେଖିଛନ୍, ବେଲେ ଆପଣ ମାନେ ଜାନିଥିବେ କି ଇ ଜାଗାରେ ମା ପୂଜା କରୁଥିଲା। ତ ଯାଉ, ମା ଅଲରେଡି ପୂଜା କରି ସାରିଛନ୍, କରି ସାରିଛେ। ତ ମା ଅଲରେଡି ପୂଜା କରି ସାରିଛନ୍। ମୋର୍ ମହାପ୍ରଭୁ, ଆମ ମହାପ୍ରଭୁ ମାନେ ଦେଖୁନ୍ ଫୁଲ ଥି ଗାଧିଛନ୍। ତ ମୋର୍ ପାଖେ ବି ଇନ ଫୁଲ୍ ଅଛେ, ଯେହେତୁ ପୂଜା କର୍ମା ବହିକେ, ତ ଫୁଲ୍‌ରେ ପୂଜା କର୍ମା। ଧୂପକାଠି। ଗୁଟେ ସତ୍ କଥା କହେମି, ମୁଇଁ ନା ଛୁଆ ଯେତେବେଲେ ସ୍କୁଲରେ ପଢୁଥିଲି, ସେତେବେଲେ ବହୁତ ପୂଜା କରୁଥିଲି। ସନ୍ଧ୍ୟାରେ ସ୍କୁଲରୁ ଆଇଲା ପରେ ସନ୍ଧ୍ୟାରେ ପୂଜା କରୁଥିଲି। ଏଣ୍ଡ ଆମେ ଦୁହି ଜଣ ସନ୍ଧ୍ୟା ଦଉଥିଲୁ ଡେଲି। ଆମେ ଦୁହି ଜଣ, ଦୁହି ବହେନ ଡେଲି ସନ୍ଧ୍ୟା ଦଉଥିଲୁ। ଆଉ ସନ୍ଧ୍ୟା ଦେଇ ସାରିଲା ପରେ ଆମର ଗୁଟେ ବନ୍ଦନା ବହିଟେ ଥିଲା। ଯେନ୍ ମାନେ ବି ଶିଶୁ ମନ୍ଦିରର ଛୁଆ ମାନେ ସମସ୍ତେ ଜାନିଥିବେ କି ସମସ୍ତଙ୍କର ପାଖେ ଗୁଟେ ଗୁଟେ ବନ୍ଦନା ବହି ଥିଲା। ଆଉ ସେ ବନ୍ଦନା ବହିକେ ସବୁଦିନ, ମତଲବ ଆମେ ଗାଉଥିଲୁ, ଯେନ୍ତା କି ମହାପ୍ରଭୁଙ୍କ ନାଁ ନଉଥିଲୁ, ଯେନ୍ତା କି ଏଭ୍ରି ଟ୍ୟୁଜଡେ ହନୁମାନ ଚାଲିସା, ହଁ, ନାଇଁ ତ ଅଲଗା କିଛି କିଛି। ହଁ, ହେନ୍ତି ବସ୍। ତ ଏଇଟା ମାନେ ଆଉ ପଛାଡ଼େ ଯେନ୍ ବ୍ୟାକଗ୍ରାଉଣ୍ଡ ଭଏସ ଟା ଶୁନଲେ, ଅବଭିୟସଲି ମତେ ବତାବାର କେ ନାଇଁ ପଡ଼େ, ମୋର୍ ବହେନ ଅଛେ ପଛାଡ଼େ, କ୍ୟାମେରା ଧରିଛେ। ବେଲେ ହେଥିଲାଗି ମୁଇଁ ତାରଟା ପୂଜା କରିଦଉଛେ, ତାପରେ ସେ କ୍ୟାମେରା ଧରିଛେ। ଏନ୍ତା ନାଇଁ ନ। ବୁକ୍ ବି ଚୁନି ଚୁନି କରି ପୁରା ଟଫ୍ ବାଲା ବୁକ୍ ଦେଇଛେ। ବାଛି କରି ପୁରା, ହଁ। ମୋର ବୁକ୍ ଗୋଟେ ଗୁଟେ ଅଛି। ପୁରା ଟଫ୍ ବାଲା ବୁକ୍ ହେ ନା, ଡେରିଭେଟିଭ୍ସ। ଏଟା କାଣା ଏଟା? ଫାଇନାନ୍ସିଆଲ ଡେରିଭେଟିଭ୍ସ। ଫାଇନାନ୍ସିଆଲ ଅଛି। ହଉ। ପହଲା ଫୁଲ୍ ଚଢ଼େଇ ଦେମା ଠାକୁରଙ୍କୁ। ଆଉ ମୋର୍ ନେଟ୍‌ର ବହି ଅଛି। ବହି ପୂଜା କରା ହଉଛେ, ଇତାର ମାନେ ଇଟା ନୁହେଁ କି ପାଠ ନାଇଁ ପଢିକରି ଖାଲି ବହିଟାକେ ପୂଜା କରିଦେଲେ ମହାପ୍ରଭୁ ଜ୍ଞାନ ଦେଇଦେବେ କି ଯେନ୍ସି ବି ଏକ୍ଜାମ ଏପିୟର କର, ହଁ, ଯେହେତୁ ସରସ୍ୱତୀ ପୂଜା, ଗଣେଶ ପୂଜାରେ ଆମେ ପୂଜା କରୁଛୁ ବୋଲି ମହାପ୍ରଭୁ ଏନ୍ତା ଜ୍ଞାନ ଦେଇଦେଲେ, ନାଇଁ, ନାଇଁ, ଏକ୍ଜାମକେ ଯାଇକି ଲେଖୁ, ଏନ୍ତା କିଛି ନାଇଁ ନ। ପଢଲେ, ମେହନତ କଲେ, ହାର୍ଡ ୱାର୍କ କଲେ ହିଁ ସକ୍ସେସ ମିଲସି। ଆଉ ପୂଜାଟା ପୂଜା ଏ ବେଲେ ଇଟା ଯେହେତୁ ଆମକୁ ଆଗରୁ ଶିଖା ହେଇଛି କି ପୂଜା କରାହେସି ବହି ମାନକୁ ବୋଲିକରି, କସ୍ ଛୁଆ ମାନେ ସେଦିନ ଖଡ଼ି ଛୁଇସନ୍ ସରସ୍ୱତୀ ପୂଜାରେ, I guess. ଖଡ଼ି ଛୁଇସନ୍ ନା ଶାଲିନୀ? ସରସ୍ୱତୀ ପୂଜାରେ ଖଡ଼ି ଛୁଇସନ୍, ମୋଷ୍ଟ ଛୁଆ ସରସ୍ୱତୀ ପୂଜା ଦିନ ଖଡ଼ି ଛୁଇସନ୍, ବେଲେ ହେଥିଲାଗି ବହି ମାନକୁ ପୂଜା କରାହେସି। ଇଟା ମୋର୍ ମାନନା ଏ, ଇଟା ମତେ ଶିଖା ହେଇଛି କି ସରସ୍ୱତୀ ପୂଜା ଦିନ ପୂଜା କରବ ବହି ମାନକୁ ବୋଲିକରି। ମହାପ୍ରଭୁଙ୍କର ସାମ୍ନାଥି ଏତେ ବକର ବକର କରୁଛେଁ, ମହାପ୍ରଭୁ କହେବେ, "ତୁଇ ମୋର୍ ଘରକେ ଖୁଲିକରି ତୁଇ ମୋର୍ ଘର ସାମ୍ନାରେ ନା ବକର ବକର ହଉଛୁ।" ଲାଇନ ପଲେଇଗଲା। ଏଦେ ମୁଇଁ ମୋର୍ ଡ୍ୟୁଟି କରବାର୍ ଥି ବସିଗଲି। ଜଣକର୍ ଡ୍ୟୁଟି ମୁଇଁ କମ୍ପ୍ଲିଟ କରି ସାରିଛେଁ, ତାର୍ ହାତେ ମେହେନ୍ଦି ଲଗେଇ ସାରିଛେଁ, ଆଉ ଇଟା ଆଉ ଜଣକର୍ ଡ୍ୟୁଟି କମ୍ପ୍ଲିଟ କରବାର୍ କେ ଯାଉଛେଁ। ଆର ହାତ ଦେଖା, ଆଉ ଜଣକର୍ ହାତେ ମୋର୍ ଡ୍ୟୁଟି କମ୍ପ୍ଲିଟ କରବାର୍ କେ ଯାଉଛେଁ। ଗୁଟେ ହାତ ଦେଖା, ଏ ଦେଖୁନ୍। ଭଲ୍ ରଚିଛେ ଇତାରଟା ଦେଖ। ମୋରଟା ତ ଭଲ୍ ରଚିଛେ। ହଁ, ତୋରଟା ବି ଭଲ୍ ରଚିଛେ। ର, ମୁଇଁ ମାରଟା ବି ଦେଖେଇ ଦଉଛେ, ଇତାରଟା ପହଲା ଦେଖେଇ ଦଉଛେ ଟିକେ ଭଲସେ ଜୁମ୍ କରିକି ଟିକେ। ହଁ। ଦେଖ, ମୋରଟା ବି ଭଲ୍ ରଚିଛେ। ହେଲେ ମୁଇଁ ଏନ୍ତା ଟିକେ ଟ୍ରାଏ କରିଦେସି, ଆମର ମା ମତେ ଇହାଦେ କହେଲା ନା, ଦେଖ, ମୋରଟା ବି ଭଲ୍ ରଚିଛେ। ମୋରଟା ବି ଭଲ୍ ରଚିଛେ। ଦେଖ। ଏ ଦେଖ। ଏନ୍ତା କରିକି ଦେଖେଇ ଦେ। ଏ ଦେ। ଦେଖ। ଭଲ୍ ରଚିଛେ। ବଢିଆ ରଚିଛେ। ଆଉ ମୋର୍ ଡିଜାଇନ କେନ୍ତା ହେଇଛେ ନା କହିଲୁ, ଖାଲି ଭଲ୍ ରଚିଛେ ବୋଲିଲୁ? ଡିଜାଇନ ସୁନ୍ଦର ହେଇଛେ, ଏକ ନମ୍ବର ହେଇଛେ, ଏକ ନମ୍ବର। ଏକ। ମେହେନ୍ଦି ଡିଜାଇନଟା ଭଲ୍ ଲାଗଲା ମତେ ନିଶ୍ଚୟ କହେବେ ହେଁ। ହେ ତ ଦେଖୁନ୍, ଆମେ ମାନେ ରେଡି ହେଇଗଲୁ ପୁରାପୁରି। ଆଉ ଯେନ୍ ଚାରି କର୍ମର କଥା କହୁଥିଲି, ଯେନ୍ଥି ଲାଗି ଇ ମେହେନ୍ଦି ମଖାମୁଖି ପ୍ରୋଗ୍ରାମ ହଉଥିଲା ଆମର୍ ଘରେ, ସେଥିର୍ ଲାଗି ଆମେ ଯାଉଛୁଁ, ଆମର୍ ଫ୍ୟାମିଲିର ଫଙ୍କସନ୍ ଆଏ ଇଟା। ବେଲେ ଚାଲୁନ୍ ଦେଖମା କେ କାଣା କାଣା କେନ୍ତା ସେଲିବ୍ରେସନ ହଉଛେ ସେନୁ ବୋଲିକରି। କିନ୍ତୁ ତାର୍ ଯିବାର ଆଗରୁ ହାତ ମାନେ ଟିକେ ଦେଖ ତ, ତୁମର ମାନଙ୍କର ମେହେନ୍ଦି ଟିକେ ଟିକେ ଦେଖେଇ ଦିଅ। ହଉ, ଚାଲ, ଯିମା। ଚାଲ। ବେଲେ ଇଟା ଭତ୍ରା ଏ, ମୋର୍ ନାନା ଘର୍, ଆଉ ତାଙ୍କର୍ ଘରେ ହିଁ ବରୁ ଘର୍ ଆଉ ଚାରି କର୍ମ ଯାହା ବି ଫଙ୍କସନ୍ ଥିଲା, ଇନ ହିଁ ହଉଥିଲା। ଆଉ ଇଟା ଆନ୍ ମୋର୍ ଦାଦା ଆଉ ବହୁ, ମୋର୍ ସୁନୀଲ ଦାଦା, ପଣ୍ଡିତ ବିରଞ୍ଚି ନାରାୟଣ ପତିଙ୍କର ପୁଅ, ମୋର୍ ସୁନୀଲ ଦାଦାର ପୁଅର ହିଁ ବ୍ରତ ଘର୍ ହଉଥିଲା। ନାତି ବରୁ ବା ସୁନ୍ଦରୁ କାଲିକା। ଆଜ୍ ତାର ଚାର କର୍ମ ଆଏ, ଖାଉଛେ ରହ। ଆଉ କାଲି ତୁଇ କାଣା ଅର୍ଡର କରିଛୁ? ତୋର୍ ଲାଗି କହିଦେ ଟିକେ। ହଁ। କେନୁ ଆଏବା? ପ୍ୟାକ୍ ଦେବା। ହଁ, ହେଲା। ଆଚ୍ଛା। ପଇସା ପଇସା ହଁ। ଆଚ୍ଛା, ବେଲେ କେତେବେଲେ କାଲିକା ଆଏବା? ସକାଳେ 4 ବଜେ। 4 ବଜେ ଆଏବା କାଲି ସକାଲେ। ବାପରେ। ମୋର୍ ହିସାବରେ। ଆର୍ ତୋର୍ ହିସାବରେ, ଆଚ୍ଛା। ଏଟା କାଣା ଖାଉଛୁ? କହିଦେ। ମୁଇଁ ଖାଉଛି ଚାଉଲ୍ ବରା। ଏ ଦେ ଦେଖୁନ୍, ମୋର୍ ପୁରା ଫ୍ୟାମିଲି ଅଛନ୍ ଇନୁ ସମସ୍ତେ। ମୋର୍ ନାନା ମାନେ, ମୋର୍ ନାନା ମାନେ, ଆମେ ଚା ପିଉଛୁ। ମୋର୍ ନାନା ମାନେ ଆନ୍। ମୋର୍ ନାନୀ। ଏ ଦେ, ଇଟା ମୋର୍ ନାନୀ, ଇଟା ମୋର୍ ଦୁହି ନାନା, ଆଉ ଗୁଟେ, ଆଉ ଦୁଇଟା ନାନା ତଲେ ଅଛନ୍ ବୋଧେ। ଆଉ ଦେଖୁନ୍, ଇଟା ପୁରା ମୋର୍ ଫ୍ୟାମିଲି ମେମ୍ବର ମାନେ ଆନ୍। ସବ୍ ନେ ନିକଲି ଗଲେ, ଆଉ ବାକି ମାନେ ସେ ଛୁଆ ମାନେ କାଇଁ ଗଲେ? ଏ ଦେ, ଏ ଦେ, ଏ ଦେ। ଏ ଚା ପିଇବ ଫୁକି ଫୁକି, ପାନ୍ ଖାଇବ କଲେ, ଯେତେ ଗୀତ ଅଛେ ସବୁ ସମ୍ବଲପୁରିଆ କଲେ। ହେଲା ଯେ। ଆସ, ଆସ, ବୁଲମା ଟିକେ ଟିକେ। ଏ ଦେ, ଏ ଦେ, ଏଟା ଛବି ନାନୀ, ଏଟା ଗଇଁ। କାଇଁ ଗଲା, ବୁଇ କାଇଁ ଗଲା? ବାକି ସିଆଡ଼େ ଅଛନ୍। ବେଲେ ଯାଉଁ, ବାକି ହିଆଡ଼େ ଦେଖ କଥା ଲାଗମା। ଆଦେ, ବାକି ଅଧା ଟିମ୍ ଇନ ବସିଛନ୍, ଚିଲ୍ଲର ପାର୍ଟି ଇନ ବସିଛନ୍। ହାଇ ଟିକେ କରିଦିଅ ସମସ୍ତେ, ହାଇ ହାଇ। ଚାଉଲ ବରା ଚଟନି ଚାଲିଛି। ପାକେ। ବେଲେ ଏଛିନି ଆମର ହଉଛେ ଇନୁ ଚାଉଲ ବରା ଆଉ ଚାହା ପାର୍ଟି। ସମସ୍ତେ ପଲେଇ ଆଇଲେ। ଆଉ ମୁଇଁ କହେମି ହିଁ କାଣା, ଏତ୍କି ବଢିଆ ଆମେ ଟାଇମ ସ୍ପେଣ୍ଡ କରୁଛୁ ଇନୁ। ମୋର୍ ପୁରା ଫ୍ୟାମିଲି ଅଛନ୍, ସବୁ ନାନା ମାନେ ଅଛନ୍, ମଜା ଲାଗୁଛେ। ଆଉ ନାନା ମାନେ ଥିଲେ ଏନ୍ତେ ହିଁ ମଜା କରୁଥିସୁଁ। ଇଟା ଏ ଯାହାର ବୋରୁ ହେବା। ଇଟା ମୋର୍ ଛୋଟ ସବସ୍କ୍ରାଇବର ଆଏ, କୁନି ସବସ୍କ୍ରାଇବର। ତୋର୍ ନାଁ କାଣା ଟିକେ କହ ତ, କହ ଟିକେ। ମତେ କହୁଛେ ତୁମେ ସେ ଜୟ ମା ସମଲେଇ, ସମଲେଇ କହିଲୁ ନା? ସମଲେଇ ନାନୀ ଆଉ କାଣା କହିଲୁ ନା? ବେଲେ ଇଟା ମୋର୍ ଛୋଟ ସବସ୍କ୍ରାଇବର। ସୁନୀଲ ଦାଦାର ପଛାଡ଼େ ଯେନ୍ ତିନ୍ ଜଣ ଠିଆ ହେଇଛନ୍, ସେଟା ହେଲେ ମୋର୍ ଗଇଁମାନେ ଆଉ ମୋର୍ ନାନୀମାନେ ବି ତାଙ୍କର୍ ପାଖେ ପାଖେ ଠିଆ ହେଇଛନ୍, ମାନେ ମୋର୍ ସୁନୀଲ ଦାଦାର ନିଜର୍ ନାନୀ। ଆଉ ଇନୁ ଦେଖୁନ୍, ଇଟା ପୁରା ଛୁଆ ବେଲୁ ଯେନ୍ ଯେନ୍ ରସମ ରିୱାଜ ହେଇଥିସି, ମାନେ ନାହି କଟା ହେଲା, ତାକେ ଗୁରସ୍ ପିଆବାରଟା ହେଲା, ସବୁ ଇନୁ ଫଙ୍କସନ୍ ମାନେ ପୁରା କରାହେଇଛି ଛୁଆ ଦିନୁ ବଡ଼ ହେବାର୍ ତକ୍। ଇଟା ଗୁରସ୍ ପିଉଛନ୍, ଆଉ ହେ ଯେନ୍ ତାର୍ ପେଟେ କିଛି ଗୁଟେ ଅଟା ବାଗି ରଖା ହେଇଛେ, ହେଟା ନାହି କଟା ବଲସନ୍। ମୁଇଁ ଏତ୍କି ଜାନିଛେଁ। ହେ ଯେନ୍ ଲାଲ୍ ଲାଲ୍ ଦୁଇଟା ଏକା ଏକା ଶାଢ଼ୀର କାନି ମାନେ ଦେଖୁଛନ୍, ହେଟା ମୋର୍ ଦୁହି ନାନା। ଆଉ ଦୁଇଟା ନାନା, ଗୁଟେ ନାନା ତ ତଲେ ଥିଲେ, ଆଉ ଗୁଟେ ନାନା ଆସିଥିଲେ, ବଟ୍ କାଣା ଗୁଟେ ମ୍ୟାରେଜ୍ ଫଙ୍କସନ୍ଟେ ଥିଲା ଯେ ସେ ପଲେଇ ଗଲେ। ଏଟା ମୋର୍ ପିଉସାଙ୍କର ଘର୍ ଏ, ପଣ୍ଡିତ ବିରଞ୍ଚି ନାରାୟଣ ପତି। ସେ ମୋର୍ ପିଉସା ଥିଲେ ଆଉ ମୋର୍ ନାନା ହେନୁ ଶୁଇଛନ୍। ମୋର୍ ନାନାଙ୍କର ଦେହେ ଖରାପ ଅଛେ। ଆକ୍ଚୁଆଲି ସେ ଟିକେ ଚଲାବୁଲା ଏତେ ନାଇଁ କରିପାରନ୍। ଦେହେ ଠିକ୍ ଅଛେ, ବଟ୍ ଚଲାବୁଲା କରବାର୍ ଲାଗି ତାଙ୍କୁ ଟିକେ ଅସୁବିଧା ହେସି। ଚାରିକର୍ମର ଆହୁରି ବହୁତଟେ ରିଚୁଆଲ୍ସ ମୁଇଁ ଆପଣମାନଙ୍କୁ ଦେଖେଇଥିତି, ବଟ୍ କାଁ କରମି, ଭିଡ଼ିଓଟା ଏତେ ଲେନ୍ଦି ହେଇଗଲା ଯେ ମୁଇଁ ଭାବଲି କି ଏତେ ଲେନ୍ଦି କେହି ନାଇଁ ଦେଖନ୍, ତ ହେଥିର୍ ଲାଗି ମୁଇଁ ଇଟା ଦେଖୁନ୍ ଖାନା ଖାଉଛେ। ଡିନର ଇଟା ଆମର ପ୍ରିପେୟାର ହେଇଥିଲା, ଖାନା ଖୁନି ଖାଇକରି ଆମେ ଘରକେ ଗଲୁ। ଏତ୍କିରେ ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା, ଆଉ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ପ୍ଲିଜ୍ ଆପଣମାନଙ୍କର ଭଲ୍ ପାଇବାରଟା ମତେ ଏନ୍ତେ ଦଉଥାଉନ୍, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ନୋଟିଫିକେସନ୍କେ ବି ଅନ୍ କରିଦେବେ। Thank you.